ସଜନୀ ଗୋ, ସଜନୀ ଗୋ, ସଜନୀ, ଶୁଣ ମୋର ପୂର୍ବର ବାଣୀ। ସୀତା ପରେ ଅଶୋକ ବନେ ଛୁଆ ଜନ୍ମ କରିଥିଲେ। ସେ ଛୁଆମାନଙ୍କର ନାଁ କାଣା ପରେ ମତେ ପଚରେଇଛନ୍। ତମକେ ପଚରେଇଛନ୍? ହଏ। କହିଦେବ। ମୁଇଁ କେନ୍ତା ଜାନମି? ହାଁ? ମୁଇଁ କେନ୍ତା ଜାନମି? ତମକେ ଅଶୋକ ବନେ ଛୁଆ ହେଇଛେ, ତୁମେ ନାଇଁ ଜାନ। ଅଲଗା ଲୋକକେ ହେଇଛେ ଯେ ଅଲଗା ଲୋକ ଜାନବେ। ଠିକ୍ ପଚରେଇଛନ୍ ତ। ଯଦି ଅଶୋକ ବନେ ଛୁଆ ପାଇଛ କହେବ। ବୋଲେ ତମକେ ଖୁସ୍ ଲାଗଲା ତାର ପଚରାବାରଟା। ଏ ରାବଣ ତମକେ ନେଇଥିଲା ଭାଲ, କେନ୍ ଆଡୁ ପାଇଛ? ରାବଣ ଠାନୁ ବି ପାଇଥିବ। ଆର୍ କେନ୍ତା କର ପାଇଥିବ? ସେ ଯଦି ଛୁଆ ଦୁଇଟା ପାଇଛ, ତାକର ନାଁ ବି ପଚରିଛ କାଁ? ତାକର ନାଁ ବି କହେବ। ଯେନ ସୀତାଙ୍କର ଛୁଆମାନଙ୍କର ନାଁ ବଏଲ ଯେନ୍, ହେଟା ଲବ କୁଶ ବୋଲୁଛେ। ଲବ କୁଶ? ହଏ। ଇ ଲବ କୁଶକେ ଅଶୋକ ବନେ ପାଇଥିଲେ କାଁ? ହେନ୍ତା କାଁ? ଆର୍ ସେ କେନ ଜନମ କରିଥିଲେ? ଯେ ଅଶୋକ ବୃକ୍ଷ ତଳରେ ଯେତେବେଲେ ନେଇକରି ପଞ୍ଚବଟୀ ବନୁ ରାବଣ ନେଇ ରଖିଥିଲା। ହଁ, ହଁ। ଯେ ସେ ଅଶୋକ ବନେ ଦୁଇଟା ଝିଅ ପାଇଥିଲେ। ହେନ୍ତା କାଁ? ସେ ଝିଅମାନଙ୍କର ନାଁ? ନାଁ ମାନେ କାଣା? ଶ୍ୟାମ ବନ୍ଧୁ କୃପା ସିନ୍ଧୁ ଗୋ, ମୋର ଗେହ୍ଲା ବ୍ରଜ ମୋହନ। ଶ୍ୟାମ ବନ୍ଧୁ କୃପା ସିନ୍ଧୁ ଗୋ, ମୋର ଗେହ୍ଲା ଶ୍ୟାମ ସୁନ୍ଦର। ନନି ଲୋ, ଆର୍ ମହି ରାବଣ ଆସିଲା, ତମକେ ପାତାଳପୁରକେ ନେଲା ଗୋ ବାବୁ, ପାତାଳପୁରକେ ନେଲା। ବଳି ଦେମି ବୋଲୁଥିଲା ସେ କାଳୀ ମନ୍ଦିର, ବଳି ଦେମି ବୋଲୁଥିଲା ସେ କାଳୀ ମନ୍ଦିର। ଶ୍ୟାମ ବନ୍ଧୁ କୃପା ସିନ୍ଧୁ ଗୋ, ମୋର ଗେହ୍ଲା ଶ୍ୟାମ ସୁନ୍ଦର। ଯେତେବେଳେ ରାମ ଲକ୍ଷ୍ମଣଙ୍କୁ ପାତାଳପୁରକେ ନେଇ ଯାଉଥିଲା, କିଏ ଜାନିଛ? ମହି ରାବଣ ଆସିକିରି ପାତାଳପୁରକେ ନେଇ ଯାଉଥିଲା। ଉଭୟ ସ୍ୱାମୀ ଏବଂ ଦେବରଙ୍କର କଥା ଯେତେବେଳେ ସୀତା ଦେବୀ ସୋର ପାଇଲେ, କେନ୍ତା କଲେ ଲୋ? ଆର୍ ତୁମର ଖବର ପାଇ କାନ୍ଦି ପକାଇଲି ମୁହିଁ ଗୋ, କାନ୍ଦି ପକାଇଲି ମୁହିଁ। ମୋର ଖବର ପାଇ କାନ୍ଦି ପକାଇଲି ମୁହିଁ ଗୋ, କାନ୍ଦି ପକାଇଲି ମୁହିଁ। କାଏଁ ହେଲା ଲୋ? ଯେତେବେଲେ ସୀତା ଜାନି ପାରିଲେ, ମୋ ସ୍ୱାମୀକେ ଆଜି ସେ ମହିରାବଣ ନେଇକିରି ପାତାଳପୁରରେ କାଳୀ ମନ୍ଦିରରେ ବଳି ଦେବାର ଲାଗି ନେଇ ଯାଉଛି। ହଁ, ହଁ। ଇ କଥାଟା ଯେତେବେଲେ ସୀତା ସୋର ପାଇଛନ୍, ପାଇଛନ୍। କେନ୍ତା କଲେ ଜାନିଛନ୍? କେନ୍ତା କଲେ ଲୋ? ଦୁଃଖରେ ଭାଙ୍ଗି ପଡ଼ିଲେ ଏବଂ କାନ୍ଦି ପକାଲେ। ହଁ, ହଁ। ଯେତେବେଲେ କାନ୍ଦି ପକେଇଛନ୍, କେନ୍ତା ହେଲା ଲୋ? ନନି ଲୋ। ଆରେ ଆଖିରୁ ଝରିଥିଲା ଦୁଇ ଟୋପା ନୀର। ଏ ଆଖିରୁ ଝରିଥିଲା ଦୁଇ ଟୋପା ନୀର ଗୋ। ଶ୍ୟାମ ବନ୍ଧୁ ଗୋ, କୃପା ସିନ୍ଧୁ ଗୋ, ମୋର ଗେହ୍ଲା ଶ୍ୟାମ ସୁନ୍ଦର। ଯେତେବେଳେ ପାତାଳପୁରକେ ନେବାର ଖବର ପାଇ ଯାଇଛନ୍, କାଳୀ ମନ୍ଦିରେ ଦେବାର ଖବର ପାଇ ଯାଇଛନ୍, ସୀତା ଦେବୀ କାନ୍ଦି ପକାଲେ। ଯେତେବେଳେ କାନ୍ଦି ପକେଇଛନ୍, ଦୁହି ଆଖିରୁ ଦୁଇ ଟୋପା ଲୁହ ବାହାରି। ମାମୁ ଗୋ, ଆର୍ ସେ ଲୁହରୁ ବେନି କନ୍ୟା ଗେହ୍ଲା ଗୋ ଜନ୍ମ ନେଲେ ନନ୍ଦକାନା ଗୋ, ଜନ୍ମ ନେଲେ ନନ୍ଦକାନା। ସେ ଲୁହରୁ ବେନି କନ୍ୟା ଜନ୍ମ ନେଲେ ନନ୍ଦର କାହ୍ନା ଗୋ, ଜନ୍ମ ନେଲେ ନନ୍ଦର କାହ୍ନା। ମାମୁଁ ଗୋ, ଯେତେବେଲେ ଦୁଃଖରେ ଭାଙ୍ଗି ପଡ଼ିଛନ୍, କାନ୍ଦି ପକେଇଛନ୍, ସୀତାଙ୍କର ଦୁହି ଆଖିରୁ ଦୁଇ ଟୋପା ଲୁହ ବାହାରି ପଡ଼ଲା। ଯେତେବେଲେ ଲୁହ ବାହାରି ପଡ଼ିଛେ, ସେ ଲୁହରୁ ଦୁଇଟା କନ୍ୟା, ଦୁଇଟା ଝିଅ ସନ୍ତାନ ଜନ୍ମ ନେଲେ। ତାଙ୍କର ନାଁ ମାନେ କାଣା? ତାଙ୍କର ନାଁ ମାନେ, ଆର୍ ତାରା ତାରିଣୀ ବୋଲିନ ନାମ ତାହାଙ୍କର। ତାରା ତାରିଣୀ ବୋଲିନ ନାମ ତାହାଙ୍କର ଗୋ। ବଂଶୀଧର ରେ ସୁନା ମନ ଚୋର। ଆର୍ ଅବିଶ୍ୱାସ ଥିଲେ ଭାଇ, ତୁମେ ଲଙ୍କା କାଣ୍ଡ ଦେଖ ଯାଇ ଗୋ, ଲଙ୍କା କାଣ୍ଡ ଦେଖ ଯାଇ। ଅବିଶ୍ୱାସ ଥିଲେ ଭାଇ, ତୁମେ ଲଙ୍କା କାଣ୍ଡ ଦେଖ ଯାଇ ଗୋ, ଲଙ୍କା କାଣ୍ଡ ଦେଖ ଯାଇ। ଲଙ୍କା କାଣ୍ଡକୁ ଦେଖିଣ ଚଣ୍ଡାଳ ଲେଖଇ, ଲଙ୍କା କାଣ୍ଡକୁ ଦେଖିଣ ଚଣ୍ଡାଳ ଲେଖଇ ଗୋ। କଲା କାହ୍ନୁ ଗୋ, ବାପ ଧନ ଗୋ, ମୋର ଗେହ୍ଲା କଲା କହ୍ନେଇ। ବାବୁ ଗୋ, ଯେ ସୀତାଙ୍କର ଦୁଇ ଆଖିରୁ ଦୁଇ ଟୋପା ଲୁହ ବାହାରି ପଡ଼ଲା, ଆର୍ ସେ ଲୁହରୁ ଦୁଇଟା ଝିଅ ଜନ୍ମ ନେଲେ, ତାଙ୍କର ନାଁ ହେଲା ତାରା ଏବଂ ତାରିଣୀ। ଆଉ ଥରେ କହୁନ୍। ହଁ। ହଁ। ନାଇଁ, ନାଇଁ, ନାଇଁ ବାବା। ହେନ୍ତା ନାଇଁ ବାବା। ଢେଗ ବରାବର ପ୍ରଶ୍ନଟା ହଉଛେ କି ନାଇଁ? ଆପଣଙ୍କର ପ୍ରଶ୍ନକେ ଥଟ୍ଟା ନାଇଁ କରା, ପ୍ରଶ୍ନକେ ଶୁଣିକିରି ଖୁସ୍ ଲାଗୁଛେ। ଆଜ୍ଞା, ଚଢ଼େଇ ବସା ବୁଲି ଯିବାର। ଗଛ ଉଖୁଡ଼ା। ହଁ ଆଜ୍ଞା। ମାଇଝି, ମୁନୁଷ ଉପରେ ମାଇଝି ଚଢ଼। ଆଜ୍ଞା, ତୁଳସୀ ଗଛକେ କହୁଛ କା? ଆଜ୍ଞା, ତୁଳସୀ ଗଛର କଥା। ଚଢ଼େଇ ବସା। ପତର ତ ତୁଳସୀ ଗଛ ଉପରେ ଅଛି। ଗଛ ଉଖୁଡ଼ା। ମାଝି ବସା। କୃଷ୍ଣ ଭଗବାନଙ୍କ ସଦା ସର୍ବଦା ବୃନ୍ଦାବତୀକେ ଏକା ମୁଡ଼େ ବୋହିଛେ। ଆର୍ ବି ଅଲଗା କାଣା ଥିବା ଆଜ୍ଞା, ପଚରିଥିବେ। ହାଁ? ହେଲା ଆଜ୍ଞା? ଲାଇନରେ ଟିକେ ପଦ ହିସାବରେ କହୁନ୍। ଲାଇନକେ ବୋଇଲେ ଆମର ଆଡ଼ଟା କ୍ଲୋଜ କରିଦଉଁ, ତାକର ଆଡ଼ଟା ଧର। ହଁ, ଧର। ସେ ଭାଇ ପଚରେଇଛନ୍। ହଁ। ଯେ ଆଗୋ ବାବୁ। ଆଜ୍ଞା। ସେ ପଚରେଇଲେ ଯାହା, ତମେ ବି ପଚରଉଛ ତାହା। ତମେ ଏ ବାବୁ, ଯେନ୍ ଅଶୋକ ବାଟିକାରେ ସୀତା ଥିଲେ, ତାଙ୍କର ଝିଅମାନେ, ତାଙ୍କର ନାମ। ନା, ହେଟା ଲବ କୁଶ ନାଇଁ କାଏଁ ଲୋ ସୀତାର ପୁଅ? ଖରାପ କଥା ନାଇଁ ସାର୍। ହଁ। ହଁ। ଆର୍ ଛେକ, ଆର୍ ଛେକ। ଏଟା ତ ଆଜ୍ଞା ପ୍ରଶ୍ନ ଏଣ୍ଟ୍ରି ଯେତେବେଲେ କରିଥିଲେ, ହେତେବେଲେ କୁଟକୁଟିକିରି ପଚରେଇଥିତେ। ବାବୁ ଗୋ, ଶୁନ ତ, ଯେନ୍ କହେଲ ଯେ ସୀତାଙ୍କର ଛୁଆମାନଙ୍କର ନାଁ କାଣା ବଏଲ? ନାଇଁ, ଆଜ୍ଞାଙ୍କର କଥା ଠିକ କଥା। ହଁ। ଯେ ଅଲଗା ଅଲଗା ପୁରାଣର ଅଲଗା ଅଲଗା ରୀତି। ଇଟା ଗୁଟେ ପୁରାଣର କଥା ନାଇଁ ପଚରାବାର। ବୃନ୍ଦାବତୀ ଚରିତ୍ର, କାର୍ତ୍ତିକ ମାହାତ୍ମ୍ୟ ବିଷୟ। ସଖା, ଆର୍ ଗୁଟେ କେନ୍ କଥା, ଯାମଳା ଅର୍ଜୁନ ବୃକ୍ଷ ଉପାଡ଼ିଥିଲେ। ହଁ, ହଁ। ଯେ ନଳ କୁବେରର ଚରିତ୍ର ଏଟା ଆଜ୍ଞା। ଗୁଟେ ପୁରାଣର କଥା ନୁହେଁ। ନଳ କୁବେର ତ ଯାମଳା ଅର୍ଜୁନ ହେଇଥିଲେ କି ନାଇଁ? ଆପଣ ତ ଜାଣୁଛ ଆର୍ କାଣା କି, ଏଟା ଗୀତେ ଫେର୍ କେତେ କହୁଥିମି ଆଜ୍ଞା।